ତ ହେଲୋ ଗାଇସ୍, ଫେର୍ ଗୁଟେ ପଲେଇ ଆଇଲୁନ ଆମେ ହୋଟେଲ ଇଟା ଏସଜେ ରେସିଡେନ୍ସି, ହେଲା, ଏସଜେ ରେସିଡେନ୍ସି ଆମେ ପଲେଇ ଆଇଲୁନ। ତ ଆମେ ଭିତରକେ ଯାଉଛୁଁ, କେନ୍ତା ଅଛେ ଦେଖବ। ଇଟା ସଡନଲି ଗୁଟେ ପ୍ଲାନ୍ ହେଲା, ବହୁତ ଦିନ ହେଲା ନାଇଁ ଆସି ତାଇ ଇଟା ଆସୁଛୁଁ, ହେଲା, ଦେଖବେ। ଗାଇସ୍, ଦେଖି ପାରୁଥିବ, ମସଲା ପାପଡ଼ ହେଇଗଲାନ, ଏଟା ଖାଉଛୁଁ ଆମେ। ସିଆଡ଼େ ବି ଏମାନେ ଖାଉଛନ୍। ଭଲ୍ ଲାଗୁଛେ ମସଲା ପାପଡ଼। ତ ଆଗକେ ବଢ଼, ଖାନା ଦିଆହେବା। ଦେଖି ପାରୁଥିବ, ଆମର ଦୁଇ ଲୋକ ଲାଗି ପନିର ହେଇଗଲାନ, ଯେନ୍ଟା କି ଦୁଇ ଲୋକ ବାଢୁଛନ୍। ଆଉ ସିଆଡ଼େ ମାନେ ଚିକେନ୍ ଖାଉଛନ୍, ସେଥିର୍ଲାଗି ଇଆଡ଼େ ବାଢୁଛନ୍ ସେମାନେ ବି। ଆମେ ଦୁଇ ପଟ ଖାଲି ଭେଜ୍ ବାଲେ, ଏମାନେ ନନ୍ ଭେଜ୍। ତ ଖାଇବାଟା ଯାହା ଲାଗୁଛେ, ଦେଖିକରି ତ ଭଲ୍ ଲାଗୁଥିବା। ତ ଖାଇସାରସୁଁ ଆର୍ ଟେଷ୍ଟ କେନ୍ତା ଅଛେ ବତାମୁ। ଗାଇସ୍, ଖାନା ବହୁତ ଭଲ୍ ଲାଗଲା। ସବକର୍ ପେଟ୍ ଦେଖି ପାରୁଥିବ ଖାଲି ହେଇଯାଇଛେ। ଆଉ ସେମାନେ ବହୁତ ଭଲ୍ ଲାଗଲା ଖାନା। ହୋଟେଲକେ ଆଏବ ବୋଲେ ପଲେଇ ଆଏବ, ବହୁତ ମଜା ଲାଗୁଛେ। ଆଉ ଭଲ୍ ଲାଗଲା ଖାନା। ଆଉ ଏନ୍ତା ଖାଇବାରଟା ଦେଖବାର୍ ଲାଗି ହେଲେ ବଲାଙ୍ଗୀର ସବୁ ହୋଟେଲକେ ଯିମୁ। ତ ଆଗକେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥ ଯେ ଆଗକେ ଦେଖି ପାରବ, ସବୁଆଡ଼େ ଯିମୁ, ସବୁ ହୋଟେଲର ଖାନା କେନ୍ତା ଲାଗୁଛେ କହେମୁ ଆଉ ତମକୁ ବତାମୁ। ଧନ୍ୟବାଦ।